ଭାଇ, ପ୍ୟାର ସେ ଲେଖା ହେଇଥିଲା ଗୁଟେ କାହାନୀ, ଗୁଟେ ମଶାନ ଘାଟର ରାଜାର ଲାଗି ତାର ସୁଖ ସଂସାର ଛାଡ଼ିକରି ଆସିଥିଲା ଗୁଟେ ରାନୀ, ଆଉ ପୁରା ଦୁନିଆ ଦେଖିଥିଲା ତାକର ଇ ପ୍ରେମ କାହାନୀ। ତ ହେନ୍ତା ହି ଗୁଟେ କାହାନୀକେ ନେଇକରି ଆଜ୍ ମୁଇଁ ପହଞ୍ଚିଛେ ଟିଟଲାଗଡ଼ର କୁମଡ଼ା ପାହାଡ଼ ଉପରକେ, ଯେନ୍ଟାକି ଷ୍ଟାର୍ଟ ହେଲା ଆମର ୱାର୍ଲଡ ଫେମସ୍ ବିଶ୍ୱ ପ୍ରସିଦ୍ଧ ମହାଶିବରାତ୍ରି ମେଲା। ଆଉ ମୁଇଁ ଏଛେନ୍ ଫିଲହାଲ ଅଛେଁ କୁମଡ଼ା ପାହାଡ଼ ପୁରା ଟପ୍‌ରେ, ଯେନ୍ଟାକି ସେଠି ଦେଖେ ପୁରା ଗଜବ ଭିଡ଼ ହେଇଛେ ପୁରା ପାହାଡ଼ଟା। ଆର୍ ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌କେ ପହଲା କରି ଅଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଭିଡ଼ିଓକେ ପୁରା ସର୍ବା ତକ୍ ଦେଖ, ବହୁତ ମଜା କର୍ମା ଆଜି। ସୋ ଚାଲ, ଭିଡ଼ିଓକେ ଷ୍ଟାର୍ଟ କର୍ମା। ସୋ ଗାଇସ୍, ଆଜ୍ ଅଛେ ଉଜାଗର ଶିବରାତ୍ରିର ପହଲା ଡେ ଆଜ୍। ଆଉ ଆଜି ପୁରା ଗଜବ ଭିଡ଼ ହେବାର, ଏଥିରେ ଭ୍ୟୁଜ୍ ଟିକେ ମଜା ଲାଗ୍ବା। ଚେକ୍ କର୍ମା, ପବ୍ଲିକ୍ ରିଆକ୍ସନ୍ ବି ଟିକେ ନେମା। ସୋ ଯେନ୍ ମାନେ ବି ଚ୍ୟାନେଲ୍‌କେ ପହଲା ଆସିଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଆଉ ଭିଡ଼ିଓକେ ପୁରା ଏଣ୍ଡ ତକ୍ ଦେଖ ନା ରେ। ସୋ ଚଲୋ, ଏବେକା ପାହାଡ଼ ଟପ୍‌ରେ ଅଛୁଁ, ତଲକେ ଟିକେ ଯିମୁ, ତଲେ ବି ଆଉ ଟିକେ ପବ୍ଲିକ୍ ଅଛନ୍, ସେନେ ବି ରିଆକ୍ସନ୍ ଟିକେ ଚେକ୍ କର୍ମା ଆମେ। ଆଉ ମଜା ଲାଗୁଛେ ଆଜ୍ ଫାର୍ଷ୍ଟ ଡେ ପୁରା। ସୋ ଚଲୋ, ଭିଡ଼ିଓରେ ବନିଥ। ଆଉ ଦେଖ, ପାହାଡ଼ର ଭ୍ୟୁଜ୍ ଦେଖ, ସବୁଆଡ଼େ ଭିଡ଼ ପୁରା। ସୋ ଗାଇସ୍, ଫାଇନାଲି ଏଛେନ୍ ଆମେ ତଲକେ ଯିମା। ଆଉ ତଲେ ଟିକେ ଭ୍ୟୁଜ୍ ଚେକ୍ କର୍ମା, କେତେ ଭିଡ଼ ଅଛେ ଯେ। ବହୁତ ଦିନ ପରେ ମୁଇଁ ଆଜ୍ କୁମଡ଼ା ପାହାଡ଼ ଉପରକେ ଆସିଥିଲି। ଆଉ ଦେଖ, ବ୍ୟାକ୍ ସାଇଡ୍ ଦେଖ, ଶିବରାତ୍ରିର ଲାଇଟ୍ ମାନେ ଜଲବାଟା ଷ୍ଟାର୍ଟ ହେଇଗଲାନ। ସୋ ଚଲୋ, ଆଜ୍ ଟିକେ ପବ୍ଲିକ୍ ରିଆକ୍ସନ୍ ନେବାର ବି ବାବଦରେ ଭାବିଛେଁ। ଆଉ କାଣା କହେମା ଆରୁ, ଭିଡ଼ିଓକେ ଦେଖୁ ତ। ମୋର୍ ସାଙ୍ଗେ ମୋର୍ ଭାଇ ଦୁଇଟା ଆଇଛନ୍, ଇଟା ମୋର୍ ଭାଇ ଆର୍ ସେଟା ମୋର୍ ଭାଇ। ହ୍ୟାଲୋ। ନି, ନି, ହ୍ୟାଲୋ। ଆମେ ତଲକେ ଆସ୍ଲୁ ଆଉ ଏବେକା ମିଡିଲରେ ଅଛୁଁ। ଆଉ ମୋର୍ ବ୍ୟାକ୍ ସାଇଡ୍ ଅଛେ ପ୍ରଭୁ ଶ୍ରୀ ରାମର ମନ୍ଦିର। ଇନର୍ ବି ଗୁଟେ ରହସ୍ୟ ଅଛେ ଯେ ଯେତେବେଲେ ଶ୍ରୀ ରାମଚନ୍ଦ୍ର ମାତା ସୀତାକେ ଖୋଜୁଥିଲେ, ସେ ଟାଇମ୍‌ରେ ଶୁନବାକେ ପାଇଥିଲି ଯେ ଇ ପାହାଡ଼ରେ, ଇ ପାଖେ ସେମାନେ ଟିକେ ବସିଥିଲେ ଆଉ ରେଷ୍ଟ କରିଥିଲେ। ତ ସେଥିର୍ ଲାଗି ଇନେ ଇ ରାମ ମନ୍ଦିରଟା ବନିଛେ। ସୋ ଭ୍ୟୁଜ୍ ଟିକେ ଦେଖିଦେ। ସୋ ଏବେକା ଯିମା ପୁରା ମନ୍ଦିର ପାଖକେ, ଆଉ ଇଟା ମିଡିଲରେ ଅଛୁଁ। ସୋ ଚଲ, ଭିଡ଼ିଓରେ ବନିଥ ଆଉ ଭିଡ଼ିଓକେ ଦେଖୁଥ। ସୋ ଗାଇସ୍, ସିଆଡ଼ୁ ଫିଲହାଲ ଇ ଜାଗାରେ ବେଶୀ ଭିଡ଼ ଅଛେ ଆଉ ମଜା ବି ଲାଗୁଛେ, ରିଆକ୍ସନ୍ ଟିକେ ନେମା ଏବେକା। ସୋ ଚଲ, ଇଥର ପାହାଡ଼ ଉପରେ ବି ଏନ୍ତା ଲାଇଟ୍ ଖମା ମାନେ ଲାଗିଛେ। ଦେଖ, ସବୁଆଡ଼େ ପୁରା ପାହାଡ଼ ଉପର ତକ୍ ଲାଇଟ୍ ଲାଗିଛେ। ଆଉ ଇଥର ଇଆଡ଼େ ଯେହେତୁ ଲାଇଟ୍ ଲାଗିଛେ ବେଲେ ଇଆଡ଼େ ବି I think ଉଜାଗର କରି ପାରନ୍। ବେଲେ ଗଲା ଥର ଇଆଡ଼େ ନାଇଁ କରୁଥାଇ, ଇଥର ଲାଇଟ୍ ସବୁଆଡ଼େ ଲାଗିଛେ, ସୋ ଇଥର କରି ପାରନ୍। ତ ଆର୍ମି ବାଲେ ମାନେ ସବୁଆଡ଼େ ଅଛନ୍ ଆଉ ଗଜବ ଭିଡ଼। ଇଆଡ଼େ ବି बैठे हैं लोग और ଇଆଡ଼େ ବି बैठे हैं लोग। ଇ ଭିତରେ ନାଇଁ ବସବାର କଥା, କାଏଁ ବୋଲେ ଇ ଭିତରେ ବସଲେ ଘୁମକି ଯାଏସି। ସୋ ଚଲୋ, ଏବେକା ତଲକେ ଯିମା। ଟଡେଙ୍ଗ, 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 ଟଡେଙ୍ଗ। ଥର ଏଛେନ୍ ଏତ୍କି ଭିଡ଼ ହେଲାନ ବେଲେ ରାତି କେତେ ଭିଡ଼ ହେବା ଭାବ। ଏଛେନ୍ ତ ଗଜବ ଭିଡ଼ ହେଇ ସାରଲାନ, ଆର୍ ରାତି କେତେ ଭିଡ଼ ହେବା କହି ନି ପାରେ। ତ ଗାଇସ୍, ଉପରେ ତ ଉପରେ ଯେତ୍କି ବସିଛନ୍, ତଲେ ବି ହେତେ ବସି ସାରଲେନ ହେଲା। ଯେନ୍ ଯେନ୍ ଜାଗା ମିଲଲା ସେନେ ବସି ଦଉଛେ ପୁରା। ତ ଗାଇସ୍, ଉପରେ ତ ଉପରେ ଯେତ୍କି ବସିଛନ୍, ତଲେ ବି ହେତେ ବସି ସାରଲେନ ହେଲା। ଯେନ୍ ଯେନ୍ ଜାଗା ମିଲଲା ସେନେ ବସି ଦଉଛେ ପୁରା। ତ ଗାଇସ୍, ଉପରେ ତ ଉପରେ ଯେତ୍କି ବସିଛନ୍, ତଲେ ବି ହେତେ ବସି ସାରଲେନ ହେଲା। ଯେନ୍ ଯେନ୍ ଜାଗା ମିଲଲା ସେନେ ବସି ଦଉଛେ ପୁରା। ତଲର୍ ଭ୍ୟୁଜ୍ ବି ଦେଖେଇ ଦଉଛେ। हाँ, यहाँ कदम कदम पर लाखों हसीनाएं हैं। ଏହା ଦେଖ, ଗଜବ ପୁରା, ସବୁଆଡ଼େ ବସଲେନ ଏଛେନ୍। ତ ଗାଇସ୍, ଇନ ଉପରୁ ନୁ ଜାଦା ଇନ ଅଧିକ ଭିଡ଼ ଅଛେ, ଯେତ୍କି ଭିଡ଼ ଅଛେ ଲୋକ୍। ଦେଖ, ପାଣ୍ଡିଆ ଦା ଏଟା ସାଫ କରୁଛନ୍, ଆରୁ ସବୁଆଡ଼େ ବସଲେନ ପୁରା ଏଟା। ଉପରେ ଯେତ୍କି ବଇଛନ୍, ତଲେ ବି ହେତ୍କି ବଇଛନ୍ ପୁରା। ସୋ, ବଡ଼େ ଲୁସ ଲୁସା ତମର ଢାଲିଆ ଖଲସା, ହାତ ବାଜି କରି ମକେ ଛଗିଲା ନିଶା, ମୁଇଁ ନୂଆ ନୂଆ ତୋର ଲାଗି ହେଲି ପାଗଲ। ଦେଖୁନ୍ ଆଜ୍ଞା, ସରଲୁଛେ। ତ ଇଆଡ଼େ ଦେଖ, ଇଟା ପୂଜା ପାଠ ଚାଲିଛେ ଭିତରେ। ଆର୍ ଇଟା ହଉଛେ ମେନ୍ ମନ୍ଦିର। ଇଟା ହଉଛେ ସେ ଘାଟ, ଯେନ୍ ଘାଟରୁ ପାନି ଚଢ଼ା ହେସି, ମାନେ କି ଇନୁ ପାନି ନେଇକରି ବାବାକେ ଢାଲା ହେସି। ଆଉ ଇନର ନାଁ ହଉଛେ ସିଦ୍ଧ ଗଙ୍ଗା ଘାଟ ଲେଖା ହେଇଛେ, ହେଲା। ତ ସେ ଘାଟ ଦେଖେଇ ଦଉଛେ ମୁଇଁ ତମକେ। ସୋ, ଦେଖ, ଇଟା ହଉଛେ ସେ ଘାଟ, ଯେନ୍ ଘାଟରୁ ପାନି ନେଇକରି ଭଗବାନକେ ଢାଲା ହଉଛେ। ଆଉ ଇଥର ସବୁ ଜାଗା ଏନ୍ତାରେ ଗେଟ୍ ବନିଛେ। ଆଉ ସବୁ ଗେଟ୍ ପୁରା ସମାନ ଅଛେ, କେନ୍ ଗେଟ୍ ବି ଅଲଗା ନାଇନ। ସୋ, ମୁଇଁ ତମକେ ଗେଟ୍ ଦେଖେଇ ଦଉଛେ, ହେଲା, ଦେଖ, ସବୁ ଗେଟ୍ ଏନ୍ତା ପୁରା ଗଛ ଖୁଟ ଟାଇପର ବନିଛେ। ଇଟା ଗୁଟେ ପହଲା ଗେଟ୍, ଆଉ ସେକେଣ୍ଡ ଗେଟ୍ ସିଆଡ଼େ ଅଛେ। ଆର୍ ମୋର୍ ମେନ୍ ଗେଟ୍ ମୋର୍ ବ୍ୟାକ୍ ସାଇଡ୍ ଦେଖି ପାରୁଥିବ ମେନ୍ ଗେଟ୍ଟା। ସୋ ଗାଇସ୍, ଉଜାଗର ଲାଗି ରାସ୍ତାରେ ହେତେ ବି ଭିଡ଼ ନାଇନ ଆଜି, ଟିକେ କମ୍ ଭିଡ଼ ଅଛେ, କାଏଁ ଯେ ବଏଲେ ସବୁ ଲୋକ୍ ପାହାଡ଼ ଉପରେ ଅଛନ୍, ଆଉ ରାସ୍ତା ଆଜ୍ ଟିକେ ଖାଲି ଅଛେ, କାଲକେ ଜବରଦସ୍ତ ଭିଡ଼ ହେବା ପୁରା। ଆଉ ଇ ସାଇଡ୍ କାଁ କାଣା ଲାଗିଛେ, ମୁଇଁ ତ ଆଜ୍ ଫାର୍ଷ୍ଟ ଟାଇମ୍ ଯିମି ଏଛେନ୍, ଦେଖମା ସେ ସାଇଡ୍ କାଁ କାଣା ଲାଗିଛେ ଯେ, ହେଲା। ସୋ, ଚલો, ଇଆଡ଼େ ଯିମା, ପବ୍ଲିକର ରିଆକ୍ସନ୍ ଟିକେ ନେମା ଏଛେନ୍। ଆଉ ଦେଖ, ଏଟା ଆକାଶ ଦୋଲି ଅଛେ। ସୋ, ଇଟା କାଣା କମ୍ପ୍ଲିଟ୍ ନି ହେବାର୍ ତାଲି, ଖାଲି ଖୁଟା ଖୁଟି ଗାଡ଼ିଛନ୍ ଆର୍ ରେଡ଼ି କରୁଛନ୍। ଆଉ ଇଆଡ଼େ ସେ ଯେନ୍ତା କି ଧନୁଯାତ୍ରା ଯେନ୍ତା ମୀନା ବଜାର ଲାଗିଥିଲା, ହେନ୍ତା ଟାଇପର ଅଛେ ଟିକେ ଏଟା। ସୋ, ସବୁଆଡ଼େ ଚାଲିଛେ ଲଗା ଲୁଗି। ମାତ୍ର 20 ଟଙ୍କା। 20 ଟଙ୍କା ଦେଇ ଗୋଟେ ଗୋଟେ ଜିନିଷ ସଂଗ୍ରହ କରନ୍ତୁ। ଆସନ୍ତୁ, ମେଳା ଉପଲକ୍ଷେ ଏ ହରେକ ମାଲ ଷ୍ଟଲ୍ ଆପଣଙ୍କ ସ୍ୱାଗତ। ଆସନ୍ତୁ। ଡଙ୍ଗା ବଲବା ଜିନିଷ ବହୁତଟେ ଆଇଛେ। ଏହା ଦେଖ, ହେଟା ଗୋଟେ ଲାଗିଛେ, ଆର୍ ସିଆଡ଼େ ଗୁଟେ ଅଛେ, ଆଉ ଇଟା ଗୋଟେ ଛୋଟଟା ଅଛେ ଡଙ୍ଗା, ଆଉ ସେ ପାଖେ ଗୋଟେ ଛୋଟଟା ଅଛେ ଡଙ୍ଗା। ତ ଡଙ୍ଗା ଛୁଆ ମାନଙ୍କର ଲାଗି ବହୁତ ହେଇଛେ, ପୁରା ଯାହାକେ ଯେତେ ଡଙ୍ଗା ହେଇଛେ। ଦେଖ, ହେଟା ଗୋଟେ ଡଙ୍ଗା ଥିଲା, ଆଉ ଇ ଡଙ୍ଗା ମାନେ ହାତେ ଚାଲୁଛେ। ଆର୍ ଦେଖ, ଇଟା ଗୋଟେ ଛୋଟ ଡଙ୍ଗା ପୁରା, ଯେନ୍ଟା କି ହାତେ କିନ୍ଦରୁଛେ। ହାଁ? ସୋ, ଦେଖ, ଛୁଆ ମାନଙ୍କର ଲାଗି ବହୁତ ପୁରା ବଢ଼ିଆ ବଢ଼ିଆ କ୍ରିଏଟିଭ୍ ଜିନିଷ ମାନେ ଆସିଛେ, ଆଉ ଛୁଆ ମାନେ ବହୁତ ଏନ୍ଜୟ କରି ପାରବେ ଏ ଜାଗାରେ। ଭାଇ, ଗଜବ ଭିଡ଼। ତ ଗାଇସ୍, ତଲେ ଜାଗା ହିଁ ନିନ ଚାଲବାର୍ ଲାଗି। ଦେଖ ଭିଡ଼, ଏଛେନ୍ ଏତେ ଭିଡ଼ ହେଲାନ ବେଲେ ପରେ କେତେ ଭିଡ଼ ହେବା। ଫିର୍ ଭି ଚଲୋ, ଆମକେ ତ ଭିଡ଼ିଓ ବନାବା ସେ ମତଲବ ଅଛେ। ଚଲୋ, ଚଲୋ। ଇଟଲା ଆଡ଼େ ବି ଏତ୍କି ଭକ୍ତ ବାହାରିବେ ବୋଲି ମୁଇଁ ନାଇଁ ଜାନିଥି। ଗଲା ବର୍ଷ ଇ ଜାଗା ପୁରା କେଚରାରେ ଫୁଲ୍ ଥିଲା, ଆଉ ଏଥର ଦେଖ ମଣିଷ ମାନେ ପୁରା। ଇନୁ ହେ ତ ଖାଲି କେଚରା ଥିଲା, କିଛି ନି ଥାଇ। ଆଉ ଇଥର ମଣିଷ ସବୁଆଡ଼େ ବସି ଦିସନ୍ ପୁରା। ଆଉ ଇଟା ସେପାରେଟ୍ ଭିକାରୀ ମାନଙ୍କର ଲାଗି ଜାଗା ଅଛେ, ପୁରା ଇନୁ ଲାଷ୍ଟ ତକ୍ ବସିଛନ୍ ଭିକାରୀ ମାନେ, ଯେନ୍ଟା କି ତାକର୍ ଚାଲିଛେ ଚାନ୍ଦି, ଏଛେନ୍ କମାବେ ସେମାନେ। ଆଉ ଭିଡ଼ର କଥା ଆର୍ କାଣା କହେମି? ଚାଲିଛେ। ଚାଲିଛେ। ଧର। ହ୍ୟାଲୋ ଗାଇଜ୍। ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ଟିକେ କରବେ, କହିଦିଅ ହୋ। ହଁ। ମୋର୍ ଚ୍ୟାନେଲ୍ କେ, ଭାଇ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରବ ବୋଲ। ସବସ୍କ୍ରାଇବ୍, ଲାଇକ୍, କମେଣ୍ଟ ସବୁ କରବ। Thank you. Show guys, ଆଜିର୍ ଲାଗି ଭିଡ଼ିଓ ଜଷ୍ଟ ଏତେ ଥିଲା। ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଭିଡ଼ିଓ କେ ଲାଇକ୍ କର ଆଉ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର। Thank you. ଜୟ ମା ଘଣ୍ଟାସେନା।